ମାର୍କେଟର ଷ୍ଟ୍ରକ୍ଚର କାଣା କହୁଛେ, ମାର୍କେଟର ସେଣ୍ଟିମେଣ୍ଟ କାଣା, ମାର୍କେଟକେ କେନ୍ ନଜରରେ ଦେଖମା, ମାର୍କେଟକେ ପଢ଼ମା କେନ୍ତା କରି, କେନ୍ତା କରି ଏନାଲିସିସ୍ କରାହେସି, ମାର୍କେଟର ଭ୍ୟୁ କେନ୍ତା କରି ବନା ଯାଏସି, ମାର୍କେଟ କେନ୍ ଡାଇରେକ୍ସନରେ ଯିବା, କେନ୍ତା କରି ପତା ଲଗେଇ ପାରମା, ଆଜି ଇ ଭିଡିଓରେ ପୁରା ଡିଟେଲ ଭାବେ ଜାନମା। ମାର୍କେଟ ଇନେ ରେଜିଷ୍ଟାନ୍ସ ଫେସ୍ କରି ତଲକେ ଆସିଛେ, ଇନେ ସପୋର୍ଟ ନେଇଛେ। ମାର୍କେଟ ବର୍ତ୍ତମାନ ଇ ରେଞ୍ଜ ଭିତରେ ଅଛେ। ଇନୁ ମାର୍କେଟ ଉପରକେ ଯାଇଛେ, ଇନେ ସପୋର୍ଟ ନେଇକରି ତଲକେ ଆସିଛେ। ମାର୍କେଟ ଇନେ ସପୋର୍ଟ ନେଇଛେ, ପଛର ଲୋକେ ବ୍ରେକ୍ ନାଇଁ କରି ମାର୍କେଟ ଫେର୍ ଉପରକେ ଗଲା, ଇନେ ସପୋର୍ଟ ନେଲା, ତଲକେ ଆସଲା, ଇନେ ସପୋର୍ଟ ନେଲା। ମାର୍କେଟ ପ୍ରିଭିୟସ ଲୋକେ ବ୍ରେକ୍ ନାଇଁ କରବାର। ବର୍ତ୍ତମାନ ମାର୍କେଟ ଉପରକେ ଯାଉଛେ। ଇନେ ଆମେ ଗୁଟେ କଥା ଲକ୍ଷ୍ୟ କରମା, ମାର୍କେଟ ଇ ରେଞ୍ଜ ଭିତରେ ଅଛେ, ଇନୁ ହାୟର ଲୋ, ହାୟର ଲୋ ବନେଇ କରି ମାର୍କେଟ ଯାଉଛେ। ହୁଏତ ମାର୍କେଟ ଇ ହାଇକେ ବ୍ରେକ୍ କରି କରି ଆର୍ ଗୁଟେ ନୂଆ ହାଇ ବନେଇ ପାରେ। ମାର୍କେଟ ଇନୁ ଫେର୍ ତଲକେ କରେକ୍ସନ ଆସିପାରେ। ଇଟା ଗୁଟେ ପ୍ରକାର ଗଲା। ଯଦି ମାର୍କେଟ ଏତକି ଦୂର ତକ୍ ନାଇଁ ଯାଏ, ତ ଇ ହାଇନୁ ବି ତଲକେ କରେକ୍ସନ ଆସିପାରେ। ଇ ଲେଭେଲକେ ବ୍ରେକ୍ କରି କରି ଉପରକେ ବି ଯାଇପାରେ। ଯେତେବେଲ ତକ୍ ମାର୍କେଟର ଷ୍ଟ୍ରକ୍ଚର ଶିଫ୍ଟ ନାଇଁ ହେବା, ଅର୍ଥାତ୍ ମାର୍କେଟ ହାୟର ଲୋ, ହାୟର ଲୋ ବନେଇ କରି ଯାଉଛେ, ଯେତେବେଲ ତକ୍ ଇ ଲୋଅର ହାଇ, ଲୋଅର ହାଇ ତଲକେ ନାଇଁ ଆସବା, ମାର୍କେଟ ଡାଉନ ସାଇଡର ମୁଭମେଣ୍ଟ ନାଇଁ ମିଲେ। ଇଟା ହେଲା ମାର୍କେଟର ଷ୍ଟ୍ରକ୍ଚର। ଯେତେ ଦୂର ସମ୍ଭବ ମାର୍କେଟ ଇ ହାଇକେ ବ୍ରେକ୍ କରି କରି ଗୁଟେ ନୂଆ ହାଇ ବନେଇ ପାରେ। ଇନେ EMAକେ ଦେଖଲେ ବି ମାର୍କେଟର ସେଣ୍ଟିମେଣ୍ଟ ଜନା ପଡୁଛେ, ଇ ପ୍ରକାର ହେବାର କଥା। ଦେଖାଯାଉ ମାର୍କେଟ ଆଗକେ କାଣା କରୁଛେ।